ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲରେ ଥିବେ। ମୁଇଁ ବି ଭଲରେ ଅଛେଁ। ମୁଇଁ ସୁଜାତା ପଟେଲ ମୋର୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ଆଉ ଇଟା ମୁଇଁ ଆଉ ବିଲାସ ବାହାରଲୁ। ଆଉ ଇଟା ଆମେ ହନୁମାନ ଛକ୍କେ ପହଞ୍ଚି ଗଲୁ। ଆଉ ଚାନ୍ଦିନୀ, ଆରତି, ସନ୍ଧ୍ୟା ଏମାନେ ବି ପହଞ୍ଚି ଗଲେ। ବହୁତ ଦିନ ପରେ ଆମେ ବୁଲି ବାହାରଲୁ। ଆଉ ମୋର୍ ଚ୍ୟାନେଲ୍ରେ ଯେତେ ବି ନୂଆ ଅଛନ୍, ସବସ୍କ୍ରାଇବ୍ କରବାର୍କେ ଭୁଲବେ ନାଇଁ। ସବସ୍କ୍ରାଇବ୍ କଲେ ହିଁ ଆପଣମାନଙ୍କର ପାସ୍କେ ନୋଟିଫିକେସନ୍ଟା ବି ଯିବା। ଆଉ ମୋର୍ ପୁରୁଣା ଭିଡ଼ିଓ ମାନେ ବି ଦେଖୁନ୍, ବହୁତ ହି ଭଲ ଲାଗ୍ବା। ଇଟା ଆମେ ଆସିଛୁଁ ସମ୍ବଲପୁରର ନୂଆ ଫ୍ଲାଏଓଭର ବ୍ରିଜ୍କେ ବୁଲବାର୍ ଲାଗି। ଆମର୍ ଭିଡ଼ିଓଟା ମୁଲଠୁ ଶେଷ ତକ୍ ଦେଖବେ, କେହି ବି ସ୍କିପ୍ ନାଇଁ କରବେ। ଲଭ୍ ସମ୍ବଲପୁରକେ। ଆଉ ଇନ ଆମେ ବହୁତ ହି ଫଟୋ ଉଠାଲୁ, ଆଉ ବହୁତ ଜଣ ବି ଇନ ଥିଲେ, ଫଟୋ ଉଠଉଥିଲେ, ଭିଡିଓ ମାନେ ବି କରୁଥିଲେ, ଆଉ ବୁଲିକିରି ଆମକେ ବହୁତ ହି ବଢ଼ିଆ ଲାଗଲା। ତାପରେ ଇଟା ଚାନ୍ଦିନୀ ଘରେ ତାଙ୍କର୍ ଘର୍ ପାସ୍କେ ପଲେଇ ଆଇଲେନ। ଆମର୍ ତ ଏଡେ ବୁଲିକିରି ଆସୁନ୍ ଆସୁନ୍ 6:30 ହେଇଯାଇଥିଲାନ। ମୋର୍ ଭିଡିଓଟା ଆପଣମାନକେ କେନ୍ତା ଲାଗଲା, like, comment, subscribe and share ନିଶ୍ଚୟ କରବେ। ଆଉ ଆପଣମାନଙ୍କର ଫ୍ୟାମିଲି ରିଲେଟିଭ୍ ମାନଙ୍କୁ ମୋର୍ ଭିଡିଓଟା ଟିକେ ସେୟାର କରିଦେବେ। Thank you.